ହେଲା, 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 ବେଟା, ଏଟା କେନ୍ତା, କାଣା ହେଲା ରେ ବେଟା? ଏଟା କେନ୍ତା କଲା ହୋ? ଅର୍ଛା ପୋଲ୍ ପଡ଼ିଗଲା ରେ ବୁଆ। ଅର୍ଛା ପୋଲ୍ ପକେଇଦେଲ? ବାସ୍, ବାସ୍, ବାସ୍। କେନ୍ତା କର୍ମା ଏଟା? ବତରା ଟିକେ ରହ। ବତରା ବଏଲା? ମିଡିୟମ ରେ ଟିକେ ରହ। ତାର ମିଡିୟମ ବଏଲା? ହଁ, ହଁ। ତାର ବତରା ରହବା। ବତରା ରହବା। ହେଲା, ହେଲା, ଏଟା କେନ୍ତା କରିଦେଲ? କ୍ଲୋଜ୍। ଲକ୍ ବଏଲା? କ୍ଲୋଜ୍। କ୍ଲୋଜ୍ ବଏଲା, ଚୁଟି ହେଲା। ଚୁଟି ହେଲା। ଫେର୍ କେନ୍ତା କର୍ମା ହୋ? ଫାରୁଛେ, ଫାରୁଛେ। ତାର ବତରା ଚାର୍ ଆଙ୍ଗୁଲ ରହବା। ଏ ଚୁଟୁଥିବା, ଫାରୁଥିବା, ଏଇଟା କିଏ ଏଇଟା? ତୁଇ ହେନ୍ତା କରୁଛୁ ନାଇଁ। ଓ, ହେନ୍ତା ହବା? ତାର ବତରା ରହ। କେନ୍ତା ହେଲା ହୋ? ହେଲା ହୋ। ଆଁ? ଆରେ ବେଟା, ଘା ବଜାନି ଘିଚା କଲା। ହଏ। ଆର୍ କାଁ ହେଲା ଟେଢ଼ା ଦୁନା। ଟେଢ଼ା ଦୁନା। ମୋର୍ ଅସଲ ପାର୍‌କେ ପାସୁରି ଦେଲୁ। ଅସଲ ପାର୍ ବଏଲେ? ଯେତେବେଲେ ବିହା ହେଇଗଲି। ବିହା ବଏଲେ? ଶାଦି ହେଇଗଲି। ଶାଦି ବଏଲେ? ମ୍ୟାରେଜ୍ ହେଇଗଲି। ମ୍ୟାରେଜ୍ ବଏଲେ? ମ୍ୟାରେଜ୍ ବଏଲେ। ହେବାଟା ଓକେ। ଓଡ଼ିଆରେ କହେସନ୍ ବିହା। ବିହା। ଯେହିଁ ଓଡ଼ିଆ ତାହିଁ ଖୁଡ଼ିଆ, ଚଲ୍ ଚଲ୍ ମଲ୍ ମଲ୍ ଝଲ୍ ଝଲ୍ ଗପ୍। ହଏ। ଇଟା ହେଲା ଓଡ଼ିଆ। ଓଡ଼ିଆ। ହିନ୍ଦୀରେ କହେସନ୍ ଶାଦି। ଆତେଙ୍ଗା ଜାତେଙ୍ଗା ଖାତେଙ୍ଗା। ଆର୍ ଇଂଲିଶ? ଇଟା ହେଲା ଶାଦି। ଆର୍ ଇଂଲିଶରେ ଯେ? ଇଂଲିଶରେ କହେସନ୍ ମ୍ୟାରେଜ୍। ମ୍ୟାରେଜ୍ ବଏଲେ what is this? What is this? This is a ଚିଙ୍ଗରି ପିସ୍। ଓ, ଡଗ୍ ମାନେ ମାକଡ଼। ଆରେ, ଓ! ଯେତେବେଲେ ବିହା ହେଇଗଲି, ହଁ, ହଁ। ବରଯାତ୍ରୀ ଯାଉଥାଏଁ, ହଏ, ହଏ। ବେଣ୍ଡ ବଜା ବାଜୁଥାଏଁ, ହଏ। ମତେ ଅପରେସନ କରତେ ନଉଥାଏଁ। ଓହୋ, ତମେ ଛୁଆଲି ହେଲେ ତମକୁ ଅପରେସନ କରୁଥିଲେ? ତ ମୁଇଁ ଛୁଆଲି ହେଲି କାରେ? ଆରୁ? ଗାଁ ଭିତରେ ବରଯାତ୍ରୀ ଗଲା ବେଲେ ଅପରେସନ ନାଇଁ କରତ କାଁ ବୋ? ଅପରେସନ ନି ସେ, ସେଟା ପ୍ରସେସନ। ମୁଇଁ ଜମାଲ ଡିପାର୍ଟ ବାଲା, ମତେ ଅପରେସନ କରୁଛନ୍ ରେ ବାବୁ। ତମେ କିଛି ନି ସେ, କିଛି ନି ସେ। କାଁ ବଜାବା ଥିଲା ଜାନିଛ? କେନ୍ତା ବଜାବା ଥିଲା? ଆଗେ ଗଣା ବଜାବା ଥିଲା। ହଏ। ବୋଲୁଥିଲେ ବଗିନା ମାନେ। ଆଗ ହଏ। ଆଗ। ହଏ, ହଏ। ତାପରେ ବାଜଲା ସେ ଇଟା। ଡିଜେ। ଡିଜେ ଏବେ ବାଜୁଛେ ତ କାଣା ହେତା? ଇଟା ଏବେ ଯେନ୍ ବାଜୁଛେ ଡିଜେ ବଜା ହେଟା। ଡିଜେ ନି ତ? ଚୁପ୍। ଡିଜେ। ଡିଜେ ବଜା। 30,000 ଟଙ୍କା ଦେବୁ ଆର୍ ବଜାର କି ଜାଣେ ନାଚବୁ। ଏଟା ଡିଜେ ବଜା ନି ସେ, ଡିଜେ ବଜା। ଯେତେବେଲେ ବରଯାତ୍ରୀ ଯାଉଥାଏ, ହଁ, ହଁ। ଆମର ଗୌର ମାନଙ୍କର ଗୁଟେ ବାଜନା ଅଛେ। ତମର ଗୌର ମାନଙ୍କର? ହଏ ବୋ। ତମେ ଗୌର ଲୋକ? କାଁ ସେ? ତମେ ପରା ଗୁରସ୍ ଦେସ? ଗୁରସ୍ ଆମେ ଦେସୁଁ କାଁ, ଗୁରସ୍ ବିକି ନେସୁଁ କାଁ, ମାନେ ଦେସୁଁ, ମୁଇଁ ଗୁରସ୍ ଦେମି କାଁ ରେ ବେଟା? ସୋସାଇଟି କେ ଦେସ କାଁ? ପୁରା, ମୁଇଁ ସୁସାଇଡ୍ କରମି। ସୁସାଇଡ୍ କରମି ମୁଇଁ। ସୋସାଇଟି କେ ଗୁରସ୍ ଦେସ ବୋଲଛେ, ହେଁ? ଓ, ତମର ଗୌର ମାନଙ୍କର ବାଜନା କେନ୍ତା ବାଜିଥିଲା? ଆରେ କିଲକିଲା କିଲା କିଲକିଲା ଆର୍ ବୁକା ପୁଜି ଦେଲେ ମୁଡ୍ ଗଲା ବଏଲା। ଓ, ହେନ୍ତା ବାଜବା? ବଜେଇ ଜାନମି ଏଇଟା? ବଜେଇ ଜାନବୁ କାଁ? ହାଁ? ବଜେଇ ଦେମୁ ସାଙ୍ଗେ ସାଙ୍ଗେ। ସାଙ୍ଗେ ସାଙ୍ଗେ ବଜେଇ ଦେମି। ରହ ତ ବୋ। କେନ୍ତା ବାଜିଥିଲା? ପିଟ୍ ପିଟିଆ ତ ବଜେଇ ତ। ବିହା ଯେତେବେଲେ ହଉଥିସି ଗୌର ମାନଙ୍କର, ହଏ। ବରଯାତ୍ରୀ ଯାଉଥିସନ୍, ହଏ। ବାଡ଼ି ଖେଲତେ ଯାସନ୍। ହଏ, ବାଡ଼ି, ବାଡ଼ି। ବାଡ଼ି। ହଁ। ବୋଲେ କାହାର ନାକେ ପଉଥିବା, କାହାର ଆଖି ପଉଥିବା, କାହାର କାନେ ପଉଥିବା ସେ ବାଡ଼ି। ଏବେ ନି ପାଏବାର୍ ନ। ନି ପାଏବା। ହଏ। ଏ ବାଡ଼ି ଗୁଟେ ପକେଇ ଦେଇଥିବେ। ହଁ। ଆର୍ ଯେତେବେଲେ ଯାଉଥିବେ, ସେନ ଗୁଟେ ଦୁହା ଅଛି। କେନ୍ତା ଦୁହା? ଏ ବୁଢ଼ା ରେ। ଓ ଭାଇ ଓ! ଆରେ ସିଲ୍ ତ ସିଲ୍ ରେ, ମହାନଦୀର ସିଲ୍। ସିଲ୍। ନାଚି ଡେଗି କରି ଆଉଛେ ମା ସମଲେଇ ପିଲ୍ ହୋ। ସଲାମ। ଓ! ମତେ ସଲାମ ବୋଲଛ? ସଲାମ ନି ବୋଲିବୁ। ହାଁ? ତୋତେ ଭଲ୍ ଲାଗଲା ମତେ। ହଁ, ଭଲ୍। ତୋତେ ଭଲ୍ ପାଏସି ନି। ସଲାମ ବୋଲ। ସଲାମ ଇଟା ବୋଲେ ଦୋସ୍ତି। ହଁ, ଦୋସ୍ତି। ଏ ଶୁନ ତ ଜାନେ। ଓ। ତମେ କାହିଁ ବାହାରିଲ? ମୁଇଁ ବସ୍ ଷ୍ଟାଣ୍ଡ ଆଉଛେଁ। ହଁ, ହଁ। ରାଧାର ମନ୍ଦିର କେ ଯିବି। ରାଧାର ମନ୍ଦିର କେ? ହଁ, ଆମର୍ ଘର୍ କେ ବୋ। ଓହୋ, ତମେ କାହିଁ ବାହାରିଲ? ଗସ୍ତରୁ? ଗସ୍ତରୁ ଆଉଛେଁ। ତମର କି ଜାତି? ଦେବା ଛାତି। ତମର କି ଗୋତ୍ର? ପତ୍ର। ତମର ମଠ? ଗାଈ ଗୋଷ୍ଠ। ତମେ କାଁ ଲୋକ୍? ମୁନୁଷ ଲୋକ୍। ହଁ। ନାଇଁ, ଫ୍ୟାମିଲି କାଁ ମୁଇଁ। ତମେ କାଁ ବଗର ଦିଆ ବୋଇଲେ? ତୁମର ଟାଇଟିଲ ନା ବୋଲତେ? ଟାଇଟିଲ। ବାବୁ, ଆମେ ହଉଛୁ ଗୌର ଲୋକ୍। ତମେ ଗୌର ଲୋକ୍? ହଁ। କେତେ ପ୍ରକାର ଗୌର ଅଛ? ନାକସେ ଗୌର କି ବାକ୍ସେ ଗୌର? ହଁ। ଯେତେ ନରିଆ, ଧରିଆ, ଭବନା, କୁଢିଆ ଇତ୍ୟାଦି ଇତ୍ୟାଦି। ହଁ। ସବୁ ମୋର ପଛରଟା। ଆର୍ ତମେ? ଆଗରଟା। ତମେ ହୋ? ଆଗରଟା। ଓ ଜାଗରଟା। ଆଗରଟା। ଓ ଜାଗରଟା। ଓ ଜାଗେ। ଓ। କେତେ ଭାଇ ହୋ? ଆମେ କେତେ ଭାଇ? ହଁ, ହଁ। ବାବୁ, ହଁ। ଯଦି ପୌରାଣିକ ହିସାବେ କହେବୁ ବୋଇଲେ, ହଁ, ହଁ। ମୁଇଁ ଖାଲି ଏକଲା ଗୁଟେ। ଓହୋ, ପୁରାଣିକ ହିସାବେ କହି ଦେଖ। ହେଁ? ପୁରାଣିକ ହିସାବେ କହି ଦେଖ। ପୌରାଣିକ ହିସାବେ ମୁଇଁ ଗୁଟେ ନୁହେଁ, ଏକଲା ରେ ବେଟା। ଗୁଟେ ନ? ହଁ। ଆର୍ କେନ୍ ହିସାବେ ସେ? ରହସ୍ୟ ହିସାବେ। ରହସ୍ୟ ହିସାବେ କହ। ଆମେ ସାତ ଭାଇ। ସାତ ଭାଇ? ହୁଁ। ସାତ ଭାଇ ନାଁ ଟିକେ କହି ଦେଖ। ଲେଖ ତ। ଆଁ? ଲେଖ। ଓ, ଏକ କର। ଇନ ଏକ କରୁଛୁ କେଁ? ଓ, ସଂଖ୍ୟା। ବେଟା। ହଁ। ଗୁଟର ନାଁ ଚୁଲଚୁଲିଆ। ଅକଟି। ଆର୍ ଗୁଟେକର ନାଁ ମୁଲମୁଲିଆ। ରଣ୍ଡୁ। ତୋର ବୁଆ ନାଁ ଅଣ୍ଡୁ। ଆରେ ବେଟା, ହଁ? ଆମେ ଓଡ଼ିଆ ଲୋକ ଓଡ଼ିଆ ହେବାର କଥା। ତୁଇ ହାଇଦ୍ରାବାଦ ଯାଇଥିଲୁ କେଁ? ଓଇ ଜାଗା ଜାଗା ତେଲୁଗୁରେ ଗଲତି କରୁଛେ। ବୁଆ, ତୁଇ ହାଇଦ୍ରାବାଦ ଯାଇଥିଲୁ କେଁ? ହଁ? ଲେଖ ଜାନ। ଏନ୍ତା ଶୁନି କରି। ଶୁନିଛୁ କେଁ? ଗୁଟେକର ନାଁ ଚୁଲଚୁଲିଆ। ଏକ, ଏକ, ଏକ। ଗୁଟେକର ନାଁ ମୁଲମୁଲିଆ। ଦୁଇ। ଗୁଟେକର ନାଁ ଧାନଗୁଣ୍ଡିଆ। ତିନି। ଗୁଟେକର ନାଁ ଫଲସା ପତ୍ରିଆ। ଚାରି। ଗୁଟେକର ନାଁ କକପାନା। ପାଞ୍ଚ। ଆର୍ ଗୁଟେ ହଉଛେ ତମା ମନା। ଛଅ। ତୁଇ ବି ବଡ଼ ଏନ୍ତା। ମାଇଟା। ମାଇଟା, ମାଇଟା। ଆଁ? ହଁ, ବାହାର୍ ରଖ, ତମର ସଡୁ ଘରେ ରଖ ଟିକେ। ଠିକ୍ ଅଛେ। ଏଥି କାଣା ଅଛି ଜାନିଛ? ଯେ ରଖବାରଟା ରଖବ। ଇଥି କାଣା ଅଛି? ଇଆଡ଼େ କାଣା ଅଛି ଆର୍ ସିଆଡ଼େ କାଣା ଅଛି? ଗୁରସ୍ ଅଛେ ରେ ବେଟା। ଗୁରସ୍? ଗୁରସ୍, ଗୁରସ୍। ଆଗରଟା ମୋର୍ ରାଧାଟା, ଆଉ ପଛରଟା ମୋର୍ ଭଉଣୀ। ବା, ଇଟା ତମର ରାଧା ଆରୁ ତମର ବୁହେନଙ୍କର ଇଟା ଗୁରସ୍ ଦଉଛନ୍? ସେମାନେ ଗୁରସ୍ ଦେବେ, ତାଙ୍କର ଗାଈ ମାନେ ଅଲଗା ଅଲଗା। ବୋଇଲେ ଦୁଇ ମେହାରି ନେ ପକନ୍ତୁ। ସେଥିର୍ ଲାଗି ତାଙ୍କର ଗୁରସ୍ ଅଲଗା ଅଲଗା। ହଁ, ଅଲଗା ଅଲଗା, ହଁ। ହଁ। ଯେ ରଖିଦିଅ, ତମର ସଡୁ ମାନେ ଆଇଛନ୍ ଯେ। ଇଟା ଯେ ଦୁଇଟା। ହଁ, ସଡୁ, ଇଟା ଦେଖ ପାଇଲ। ଖାଇବଟା ଖାଇବ, ଧରିଦିଅ। ହଁ, ହଁ। ସଡୁ, ଇ ଗୁରସ୍ ନି ଖାଇବ। ହ୍ୟାଲୋ କରିଦିଅ। ହ୍ୟାଲୋ। ହଁ। ଇଟା ମୋର୍ ଖାଇବ, ଉନା ନି କରବ। ଇଟା ମୋର୍ ସଡୁ। ଆର୍ ଇଟା ବି ଗୁଟେ ମୋର୍ ସଡୁ। ଇଟା ତମର ସଡୁ ମାନଙ୍କର ନାଁ କାଁ ନା? ଇଟାକର ନାଁ ନାଡୁ ଆର୍ ଇଟାକର ନାଁ ପାଡୁ। ଏ। ଶ୍ରୀ ହରି ହେ ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ। ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ବନ୍ଦେ ଦେବ ଉମାପତି ସୁରଗୁରୁ, ବନ୍ଦେ ଜଗତ୍ କାରଣ, ବନ୍ଦେ ପାଣ୍ଡାଙ୍ଗ ଭୂଷଣ ମୃଗଧରମ୍। ବନ୍ଦେ ପଶୂନାଂ ପତି, ବନ୍ଦେ ସୂର୍ଯ୍ୟ ଶଶାଙ୍କ ବହ୍ନି ନୟନମ୍। ବନ୍ଦେ ମୁକୁନ୍ଦ ହରିପ୍ରିୟଂ, ବନ୍ଦେ ଭକ୍ତ ଜନାଶ୍ରୟଂ, ବନ୍ଦେ ଶିବଂ ଶଙ୍କର। ଉମା କାତ୍ୟାୟନୀ ଗୌରୀ କାଳୀ ହେମବତୀ ସ୍ୱରା। ଭବାନୀ ରୁଦ୍ରାଣୀ ସର୍ବାଣୀ ସର୍ବମଙ୍ଗଳା। ଶ୍ଲୋକ ପଢ଼ିକରି ସକାଳ ପାଲେ ବି ନୁହେଁ ସରେ। ନାଇଁ ହଏ, ସକାଳ ପାଲେ ତ ଦୁସରା କରବ, କେତେବେଲେ ଶୁଇବ? ରାସ୍ତାରେ ଯିମା ଟିକେ। ଆଗକେ ଟିକେ ବଢ଼ାଅ। ଗଣେ ନାରାୟଣ ରୁଦ୍ର ଅମ୍ବିକେ ଭାସ୍କରେ ତଥା। ହିନ୍ଦୁ। ଭିନ୍ନ ଭିନ୍ନ କର୍ତ୍ତବ୍ୟଂ। ନମସ୍ତେ ପଞ୍ଚଦେବତା।